ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ। ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆମେ ବି ଭଲ୍ ଅଛୁ। ଆପଣମାନଙ୍କୁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ରେ ସ୍ୱାଗତ। ଆଉ ମୁଇଁ ନା ଗାଧି ପାଧି କରି ଆସିଛେ, କିଛି ଜିନିଷ୍ ନୁହେଁ ଲଗାବାର୍ ତାଲି। ଆଉ ଆପଣମାନଙ୍କର ସାଙ୍ଗେ ଟିକେ କଥା ହେସି ବଇନି, କେତେ ଦିନ ହେଇଗଲାନ ନା କଥା ନି ହେବାର୍, ହେଥିର ଲାଗି। ଆଉ ମୁଇଁ କିନି କାଣା ନାସ୍ତା ପତର କିଛି ନି କରବାର୍ ତାଲି, ଟାଇମ୍ ହେଇଗଲାନ 8:30। ଆଉ କିନି ପୁରା ବହୁତ ସାରା ଭୋକ୍ କଲାନ। ମୁଇଁ କାଣା ନ, କାଣା ଇଟାରୁ ଖାଇଦେମି, ତାପରେ କିନି ଲଗାଲୁଗି କରମି କେଁ ବୋଲଛେ। ଆଉ ମୁଇଁ ବନେଇଛେ ନାସ୍ତାରେ ଆଜି ସିମିଆ, ଆଉ ରାତିର ରୁଟି ଅଛେ ବେଲେ ଖାଇଦେମି ନ। ଆଉ ବାବୁ ସିମିଆ ନେଇକରି ଗଲା, ସ୍କୁଲ ଗଲାନ। ଆଉ ଆଜି ହେଲା ଶନିବାର, ଆଉ କାଲି ତ ସରସ୍ୱତୀ ପୂଜା ଅଛି। ଆଉ ନି କାନୁ ଆମେ ଆଜି ମାର୍କେଟ ଟିକେ ଯିମୁ ବାଗିର୍ ଲାଗୁଛେ, ସନ୍ଧ୍ୟାରେ କହ ତ, ବେଲେ ଟ୍ରେ ଥାଲି ଆନବାର୍ ଲାଗି। ଆଉ କୁହା ହେଇଛେ ଶିଶୁ ମନ୍ଦିରରେ ଯେ କିନି ଟ୍ରେ ଥାଲି ଦିଆହେବା ବୋଲି। ଆଉ ପଜାଡ଼େ ନାଁ ନୁଇଁ ଲିଖା ଲୁଖି ହେଇକରି କିନି କାଣା ଦିଆହେବା, କେତେ କ୍ଲାସ୍ ପଢୁଛ, କେନ୍ତା ଯେ ମୋର୍ ହାତ୍ ଚିଉଛେ ପୁରା ଧରଲେ ଜିନିଷ କେ, ବେଲେ ହେଥିର ଲାଗି। ଆଉ ମୁଇଁ ଆଜି ଡ୍ରେସ୍ ପିନ୍ଧିଦେଇଛେଁ, ଯେନ୍ଟା କି କିନି ପୁରା ମତେ ଭଲ୍ ନି ଲାଗେ, ଟିକେ ବେଶୀ ଟାଇଟ୍ ହେଇଯାଇଛେ, ବେଲେ ହେଥିର ଲାଗି। ଆଉ କିନି କାଣା ରନ୍ଧା ବଢ଼ା ବେଲେ କିନି ଆଜି ମୋର୍ ଭାଇ ନାଇନ, ବେଲେ ହେଥିର ଲାଗି କିନି ଖାଲି ମୁଇଁ ଆଉ ମୋର୍ ପୁଅ, ମୋର୍ ଝି ଲାଗି ରାନ୍ଧିନ। ଆଉ କାଣା କାଣା ରାନ୍ଧୁଛେଁ ଯେ ଆପଣମାନଙ୍କୁ ଦେଖାମି। ଚାଲ, ମୁଇଁ ପହଲା କାଣା କାଣା ଟିକେ ଲଗେଇ ଦେସି, ଭୋଗ୍ ପହଲା ଲଗାମି, ତାପରେ କିନି ଖାଇମି ବୁଆ, ନାହେଲେ ଭଲ୍ ନାଇଁ ସେ ପରେ। ବେଲେ ହେଥିର ଲାଗି କିନି ଆଉ ଭୋଗ୍ ଲାଗଲେ ମୁଇଁ ଖାଇ ଏକା ଦେସି ନ। ଆଉ ମୁଇଁ ନା ହଲ୍ଦି ଲଗେଇଛେଁ, ଦେଖ, ଏଇ ସାଇଡ୍ ସାଇଡ୍ ବେଶୀ ହଲ୍ଦି ହଲ୍ଦି ଦିଶୁଛେ। ଆଉ ହଲ୍ଦି ଲଗାଲେ କେନ୍ତା ଯେ କିନି ଇ ସାଇଡ୍ ବେଶୀ ଲାଗ୍ସି, ଇନୁ ଗୁଟେ, ତାପରେ ଇନୁ ଗୁଟେ, ନାକର ତଲେ ଗୁଟେ ଲାଗ୍ସି। ଆଉ ମୁଇଁ କାଣା ଲଗେଇ କରି ଆସୁଛେ କେନ୍ତା। ଆଉ ଇହାଦେ ମୁଇଁ ହେଇଗଲି ରେଡି। ଆଉ କାନୁ ପାଉଡର ଟିକେ ଲଗେଇଛେଁ, ଲିପଷ୍ଟିକ୍ ବେଶୀ ଦିଶୁଛେ କେଁ ସେ। କେନ୍ତା ଲାଗୁଛେ କମେଣ୍ଟରେ କହବ ହେ। ବେଲେ ହେଟା ଥିଲା କଥା। ଆଉ ଇନୁ ଆମର୍ ମାମା କିନି ପାଜଲ ପିନ୍ଧି ଦେଇଛନ୍, ଛମ୍ ଛମ୍ କରୁଛନ୍ ନା ବେଟା, ଛମ୍ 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 ବଜଉଛନ୍ ନ। ଆଉ ମୋର୍ ମା ମୋର୍ ବାପା ଦେଇଛନ୍ ଗିଫ୍ଟ, ଆଉ କାଣା ନୁ ବଲା ଶାଢ଼ୀ ଦେଇଛନ୍, ଆଉ ପାୟଲ ଦେଇଛନ୍ କିନି ତାର୍ ବର୍ଥଡେରେ ଗିଫ୍ଟ ଦେଇଛନ୍ ଯେ ସେ କାଲି ପାୟଲକେ ଟିକେ ଟିକେ ବଜଉଥିସି ନ ପୁରା, ବେଲେ ସେ ଘୁଙ୍ଗୁରୁ ଲଗାଟେ ନା, ହେଥିର ଲାଗି। ଓ ମାମା, ବାପା ଯେ ବାପା, ବାପା ନାଇଁ। ଆଉ ସେ ନା ପ୍ୟାଣ୍ଟ ପିନ୍ଧି ବେଲେ ଆପଣମାନଙ୍କୁ ନି ଦେଖା, କପିରାଇଟ୍ ଦେଇଦେବା ନା, ହେଥିର ଲାଗି। ଆଉ ଚାଲୁନ୍, ମୁଇଁ ଚାହା ଟିକେ ପିଇସି, ମୋର୍ ପେଟ୍ର ପୂଜା ପହେଲା ଫାଷ୍ଟ କରବାର ଅଛି, ଭୋକେ ତ। ଓ ମା, ବେଲେ ହେଥିର ଲାଗି ଆଉ ମୁଁ ଖାଇଦେସି, ଏଥିରେ ରୁଟି ଅଛି, ଚାହା ବନେଇଛେ, ବେଲେ କିନି ମୁଇଁ ଗ୍ରହଣ କରିଦେସି, ପହେଲା ଖାଇଦେସି। ନାଇଁ କଲୁ, ନାଇଁ କଲୁ ମାମା, ନାଇଁ କଲୁ ମାମା। ବେଲେ ଚାଲୁନ୍, ମୁଇଁ ଚାହା ଟିକେ ପିଇଦେସି। ନା, ରୁଟି ଆଉ ଏଟା ଚାହା, ଏଟା ସିମିଆ ଆନିଛେ। ଆଉ ମୁଇଁ ଇହାଦେ ଖାଇମି ଯେ କିନି ପୁରା ଏଟା ଜୁଗିଛି ଦେଖ। କେନ୍ଟା ବେଟା? ଆଉ ଆମେ ଖାଇଲେସୁଁ ଦୁଇ ମା ଝି, ଆଉ ତାପରେ କିନି କାଣା କାଣା କରୁଛୁ ଦେଖାମି ଆଉ। ଆଉ ଇନୁ ନା ମୁଇଁ ପଲେଇ ଆସଲି କିଚେନ୍ ନିକି, ଆଉ ରନ୍ଧା ବଢ଼ା କରବାର୍ ଲାଗି, ଯେନ୍ଟା କି ପାଏନ୍ ମୁଇଁ ଆଘଲିନୁ ବସେଇ ଦେଇଥିଲି, ଗରମ ହଉଥିଲା, ଚାହା ପିଇଗଲି ବେଲେ। ଆଉ ତାପରେ ଇନୁ ମୁଇଁ କିନି ତୁନ୍ ଶାଗ୍ କାଟୁଛେଁ, ଆଉ ତୁନ୍ ଶାଗ୍ କାଟୁଛେଁ ଆଜି ଠିଆଡ଼େ ଠିଆଡ଼େ, କେଁ ହେଲେ କହ ତ ମୁଇଁ କମ୍ ରାନ୍ଧମି ବେଲେ କିନି, ହେଥିର ଲାଗି ପନଖିରେ ନି କାଟେନ, ଚକୁରେ କାଟିଦେମି ବୋଇଲି। ଆଉ ମତେ କେନ୍ତା ବେଶୀ ସହଜ୍ ଲାଗ୍ସି ପନଖିରେ ମୁଇଁ ପୁରା କାଟବାରଟା, ଆଉ ମତେ ଚକୁରେ ପୁରା କେନ୍ତା ଗୁଟେ ଭଲ୍ ନି ଲାଗେ କାଟବାର୍ ଲାଗି। ଆଉ ବେଲେ ଠିଆଡ଼େ ଠିଆଡ଼େ କାଟିଦେସି, କମ୍ ବି ହେ ଆଉ ହେଇ ବି ଯିବା ବୋଇନି। ଆଉ ଇନୁ କିନି ମୁଇଁ ସବୁ ମିକ୍ସ କରି କରି ତରକାରୀ ଟିକେ କରମି, ଆଉ ତାପରେ କିନି ସୁଖା ଝୁରି ଯେନ୍ଟା କି ସେଟାକେ କିନି ଖାଲି ତେଲରେ ଆଉ ହଲ୍ଦି ନୁନ୍ରେ ଖାଲି ଭାଜ୍ମି ନ ବୋଲଛେଁ। ଆଉ ବାବୁ ବି ନେଇନ କିନି ବେଲେ ଭଲ୍ ନି ଲାଗବାର୍ ସତେ। ଦେଖ, ଆମର୍ ଆଜ୍ଞା ପଲେଇ ଗଲେ, ଆଉ ତାପରେ ବାବୁ ବି ଯାଇଛେ ଗାଁ ନିକି, ତାର୍ କାମ୍ ଅଛେ, 2 ଦିନ୍ ରହେମି ବଏଲା ବେଲେ ହେଥିର ଲାଗି କିନି, ଯା ହେଲେ ବଏଲି। ଆଉ ଯାଇଛେ ବେଲେ କିନି ସତେ ଏଖା କିଏ ଖାଏବାର୍ ଲାଗି ନେଇନ କିନି ବେଲେ ତ ଟୋଟାଲି ମତେ ତ ପୁରା କେନ୍ତା ଲାଗୁଛେ ଯେ କହନି ନ। ଆଉ ଇନୁ ମୁଇଁ ଦେଖି ଯାଇଥିଲି ନିନି ପଲେଇ ଯାଉଛେ ସେ ପଦ୍ମିନୀ ଘରକେ କିନି ବେଲେ ପାଉଁଯ ଅଛେ, ପଡ଼ି ପୁଡ଼ା ଯିବା ବୋଲି ଡର୍ ଲାଗୁଛେ ବେଲେ କିନି କାରଣ ମୁଇଁ ଦେଖି ଯାଉଥିସି, ଏଇଟା କାଟୁଥିସି ନ, ମତେ ପୁରା ହେନ୍ତା ହେଇଯାଉଛି ବାବୁ ନେଇନ ବେଲେ ହେଥିର ଲାଗି। ଆଉ ଇନୁ ପଦ୍ମିନୀ କାଣା କହୁଛନ୍, ଚାଲ ଶୁନମା। କିନି ପୁରା ଜର୍ରେ ଜର୍ରେ କିନି ସ୍ୱେଟର, ଇ ଖରା ଏତେ ଖରା ଖରା କରି ବସଲା ନ ହେ। ଆର୍ ଇଟା ପଦ୍ମିନୀ କିନି କାଣା ନୁ ଜର୍ ଯେ ଏତେ ହାଲକି ଝିଙ୍ଗାରି ହେଇକରି କହଲେ କିନି କେଁ। ସତେ ଇଟା କିନି ଦେଖ, ସ୍ୱେଟର ପିନ୍ଧି କରି ଦେଖଲା ବେଲେ ନନି ମୁଡ଼୍ କାନ୍ ଛଡ଼େଇ କରି ଦେଖ ଗାଧି ଦେଇଛେ। ଇସ୍, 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 ଝିଅ ଟିକେ ଲାଗି। ହଁ, ହେବ ଯାଅ ଦୁଇ ଜଣ। ଇନୁ କିନି ଆଲୁ ଆଉ ଚନା ବାଇଗନ୍ କେ ସିଝେଇ ଦେଇଛେଁ, ଆଉ କେତେ ମସ୍ତ ପୁରା ସିଝି ଯାଇଛେ ଦେଖ। ସିଝି ଯାଇଛେ। ଆଉ ଇଟା କିନି ମୁଇଁ ଦେଖ ଛାନୁଛେଁ କୁବି। ଆଉ ମୁଇଁ କୁବି ତୁନ୍ କଲେ କିନି ବେଶୀ ପ୍ରାୟ ମୁଇଁ କିନି ଛାନି କରି କରସି, ମତେ ବହୁତ ବଢ଼ିଆ ଲାଗ୍ସି କେନା ଯେ। ବେସନ ଟିକେ ଦେଇଦେବ, ଆଉ କିନି ଛାନିଦେବ, ଆଉ ତରକାରୀରେ ପକେଇଦେବ, ମସ୍ତ ପୁରା ଟେଷ୍ଟି ଲାଗ୍ସି। ଆଉ ଇଆଡ଼େ ନା ମୋର୍ ଭାତ୍ ହଉଛେ, ଯେନ୍ଟା କି ପେନ୍ ଉଠି ଗଲାନ। ଭାତ୍ ହେବାନ ବେଲେ ହେତର ଲାଗି କିନି ମୁଇଁ ବି କିନି ଜାନୁ କିଛି ସେରା ନି କରବା। ଆଉ ନା ବୋଇଲେ କିନି ହଉ ଥୋଇନ। ଆଉ ଇଟା କିନି ମାନେ କୋବି ଛାନୁଛେଁ ତରକାରୀ କରିଦେବି। ଆଉ କାଣା ରାନ୍ଧମି କି ନାଇଁ, ବାକି ଆଜି ଶନିବାର, ଆମେ ଖାଇସୁଁ କହ ତ ମାଛ ମାଂସ, ଝୁରି ଟିକେ ଭାଜିଦେମି, ଶୁଖା ଝୁରି ଅଛେ, ଆଉ ତରକାରୀ ଦାଏଲ୍ ଡୁଲି ମୁଇଁ ରାନ୍ଧମି। କିଛି ଦାଏଲ୍ ରାନ୍ଧୁଛ, ବାବୁ ବି ନେଇ ନ କିନି ବେଲେ ହେତର ଲାଗି। ଆଉ ଇନେ ମୋର୍ ରନ୍ଧା ବଢ଼ା ସବୁ ଚାଲିଛେ, ଦେଖ, ଛାନୁଛେଁ ଆଉ ତରକାରୀ କରମି। ଆଉ ସତେ ଆମ ଘରନ ତେଲ୍ ନେନ, ଚିନି ନେନ, କିଛି ନେନ ଜିନିଷ କେ। ମୋର୍ ଭାଇ ଯେ ପଲେଇ ଯାଇଛେ। ଆଉ ଆମର୍ ଆଜ୍ଞା ତ ତାକର୍ ଭୋଜି ସରଲା କି ତାର୍ ଆରେ ଦିନ ପଲେଇ ଗଲେନ। ଭନି ଲାବର୍ ଛିନା ଛିନା ଲାଗୁଛେ, କେହି ନେନ ଯେ। ଆଉ କାଣା, ମୋର୍ ଭାଇକେ ମୁଇଁ ଫୋନ୍ କରିଥିଲି ଜିନିଷ କେ, କହିଲି ଯେ କେଭେ ଆସବୁ ରେ ବୋଇଲି ଯେ, କହୁଛେ ମତେ ଯେ ମୁଇଁ ସବୁବେଲେ ତମର୍ ସାଙ୍ଗେ ଥିମି କେଁ, ଏଜ୍ ଅଛେଁ, ଆଉ ବେଲେ କାଲ୍‌କେ ପଲାମି ବି ବୋଇଲା। ଆଉ ତୁଇ ତୋର୍ ଜିମ୍ମେଦାରୀକେ ତୁଇ ଜାନ୍ ଟିକେ କେନ୍ତା ଲାଗ୍ସି ତକଲିଫ୍, ମୁଇଁ ନେଇ ଯାଏସି, ଆନି ଦେସି ସବୁବେଲେ ବୋଲଛେ ମତେ। ଆଉ କିନି କାଣା ସତ୍ କଥା ଏ, ସବୁବେଲେ ଆମର୍ ସାଙ୍ଗେ ଥୋଡ଼ି ରହବା କେ ଦେଖ। ବେଲେ ହେତର ଲାଗି ନି ମୋର୍ କାମ୍ ମୁଇଁ କାଣା କରବାର୍ ଲାଗି ପଡ଼ବା ଆଉ। ହେଲେ ନେଇ ଯିବାର୍ ଲାଗି ଚାଲି ଚାଲି ଯିବାର୍ ଲାଗି ପଡ଼୍ସି ଯେ ଟିକେ ପ୍ରୋବ୍ଲେମ୍ ହେସି କହ ତ। ବେଲେ ହେତର ଲାଗି ଟିକେ କିନି କାଣା ସ୍କୁଟି ତ ମୁଇଁ ଶିଖିନି ଏକା, ମତେ ଡର୍ ହିଁ ଲାଗ୍ସି। ମୁଇଁ ସାଇକେଲ୍ ବସିଦେଲେ ମତେ କେନ୍ତା ଲାଗିଯାଏସି। ବାକି ସାଇକେଲ୍ ଚଲେଇ ଜାନିଛେଁ, ସ୍କୁଟି ନି ଶିଖବାର୍ ଦେଲେ। ଆଉ ମୋର୍ ହାତ୍ ଚିରି ଗଲାନ ପୁଆ ଧରି ଧରି କରି। ବେଲେ ହେତର ଲାଗି ଆଉ ଆମର୍ ମହାରାନୀ ତଲେ କିନି ପେନ୍ ଖେଲୁଛନ୍ ପୁରା କହନି ନ। ଆଉ ଇ ସୁର୍ ସୁର୍ ଭଇରା ହିଟଉଛେ ଯେ ହିଟବା ନି ଦେଖ। ପାରନି। ଗୁଟେ ହାତେ ଧରବ ବୋଲେ ଏନ୍ତା। ଧର ତ ଏ ମା, ଟିକେ ହିଟେଇ ଦେ। ଏଇ, ଆଇସା ମା, ଧର ତ ହିଟେଇ ଦେ ବେଟା ଟିକେ। କେନ୍ତା କରି ଏଇଟା? କାଁ କରୁଛ ଏଟା? ଆଉ ମୁଇଁ ନା ଆଜି କିନି ଖାଲି ତରକାରୀ ରାନ୍ଧିମି। ହଁ, ହଁ, ବାବୁ ଆସଲାନ। ଆଉ ମୁଇଁ କିନି କିଛି ରନ୍ଧା ବଢ଼ା ଆପଣମାନଙ୍କର ସାଙ୍ଗେ ସେୟାର କରି ନି ପାରିଲି ନ। କାଁ ହେଲେ କହ ତ ନିନି କାନ୍ଦି ବସଲା, ତାପରେ ତାହାକେ ଶୁଆଶୁଇ କଲି ବେଲେ ଲେଟ୍ ହେଇଗଲା। ଆଉ ହେନ୍ତେ ବି କିଛି ଜିନିଷ୍ ଭଲସେ ରାନ୍ଧିନି ବେଲେ ହେତର ଲାଗି କିନି ଥାଉ ନ ବଇନି। ଆଉ ଇନୁ ପଦ୍ମିନୀ ଖାଉଛନ୍, ମୁଇଁ ତ ଖାନା ପିନା ସବୁ ମୋର୍ କିଛି ସରିଗଲାନ। ପଦ୍ମିନୀ ଟେଲର ଶିଖି ଯାଉଛନ୍, ଯେନ୍ଟା କି ସବୁ ଶିଖିଛନ୍, କିଛି ଡିଜାଇନ କାଣା ମାନେ ଅଛେ ଶିଖବାର୍ ଲାଗି ବେଲେ ହେତର ଲାଗି ତାମାନେ ଆସିଲେ ଖାଇଲେ, 2 ବାଜି ବି ଗଲାନ। ଆଉ ଇଟା ନା ତାକର୍ ଝିଆରୀ ଆଉ ତାକର୍ ଜୁଏଁ ଆସିଛନ୍, ଯେନ୍ଟା କି ରହବେ ଦିନେ କି 2 ଦିନ ଯେ, ବେଲେ ସେମାନେ ଆସିଛନ୍, ସତେ ଭଲ୍ ଲାଗୁଛେ ନ। ଆମର୍ ଗାଁର କିନି ବେଲେ ମୁଇଁ ତାକୁ କେଭେ ଭଲସେ ଦେଖି ନି ଥାଇ ତାଲି। ଆଉ ଇନୁ ଏଖା ଦେଖିଛନ୍, ଘରକେ ଆସିଛନ୍ ବେଲେ କିନି। ଆଉ ଇନୁ କିନି, ବେଲେ ଭଲ୍ ଲାଗୁଛେ ସତେ, ଇମାନେ ଆସିଛନ୍ ଯେ ଜିନିଷ କେ। ମୁଇଁ ପୁରା ବୋର୍ ହେଇଯାଉଛେ ଆମର୍ ଘରେ, ବାବୁ ନି ନ, ତାପରେ ବାବୁ ବି କେତେବେଲେ ସ୍କୁଲ ପଲେଇ ଯାଉଛେ ଛୁଆ ବାବୁ, ଆମର୍ ଭାଇ ବାବୁ ତ ପଲେଇଛେ, ଆଜ୍ଞା ବି ପଲେଇ ଗଲେନ। ଆଉ ଏଇଟା ଦୁହି ଜଣ କେନ୍ତା ପୁରା ମଜା ମସ୍ତି କରୁଥିସନ୍, ଦୁହି ଜଣ ସତେ ପୁରା ବହୁତ ଭଲ୍ ଜିନିଷ କିନି ପୁରା। ଆଉ ନା ଏଥିର୍ ଭିତରେ ସନ୍ଧ୍ୟା ହେଇଗଲା, ଆଉ ସନ୍ଧ୍ୟାରେ ଆମେ କିନି ଛୁଆମାନଙ୍କୁ ଟିଉସନ ଆନିଦେଲୁ ବେଲେ କିନି ଆମେ କିଛି ଜିନିଷ୍ ଘିନବାର୍ ଲାଗି ଭିତରକେ ପଲେଇ ଆସ୍ଲୁ। ଆଉ ଟିଉସନ ବହୁତ ଦୁରିଆ ହେଇଯାଉଛେ, ପୁରା ଆସବାରଟା ଟିକେ କିନି ପ୍ରୋବ୍ଲେମ ହଉଛେ, କେଁ କରବ କହ। ଆଉ ସକାଲ ପେଲେ ତ ସରସ୍ୱତୀ ପୂଜା ଅଛି ବେଲେ କିନି ଆମକୁ କିଛିଟା ସାମାନ ନେବାର ଥିଲା, ଯେନ୍ଟା କି ଧୂପଖାଡ଼ି, ନଡ଼ିଆ, ସିନ୍ଦୁର, ଆଉ ତାପରେ ଟ୍ରେ ଥାଲି କହା ହେଇଛେ ନା, ବେଲେ ଟ୍ରେ ଥାଲି ଗୁଟେ ଗୁଟେ ନେବାର୍ ଲାଗି ଆସିଛୁଁ। ଆଉ ପଦ୍ମିନୀ ଟିକେ ମେଡିସିନ ନେବେ, ତାକର ମୁଡ୍ ବି ବହୁତ ଦରଦ ହଉଛେ। ଆଉ ମୁଇଁ ଭିଡିଓ ଇନୁ ଏଣ୍ଡ କରମି ନା, ଭିଡିଓ ଭଲ ଲାଗଲେ ଲାଇକ୍, କମେଣ୍ଟ, ସେୟାର କରିଦେବ। ଦେଖା ହେମା ନେକ୍ସଟ ଭିଡିଓରେ, तब तक के लिए ବାଏ ବାଏ।